ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନ୍ରେ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଆପଣମାନକର୍ ଲାଗି ଆମ୍ବର ଖଟ୍ଟା ମିଠା ଚଟନିର ରେସିପି ଆନିକରି ଆଇଛେଁ। ତ ତାର୍ ଲାଗି ଆମକେ ଆମ୍ ଦରକାର, କଞ୍ଚା ଆମ୍ ଦରକାର। ତ ଇନେ ଦେଖୁନ୍, ମୁଇଁ କଞ୍ଚା ଆମ୍ ଚାର୍ ପାଞ୍ଚଟା କଞ୍ଚା ଆମ୍ ନେଇଛେଁ ଫ୍ରେଣ୍ଡସ୍। ତ ତାକେ ମୁଇଁ ଛିଲି କରି ତାକେ ମୁଇଁ ଇନେ କଟ୍ କରୁଛେଁ। ଆପଣମାନେ ବି ତାକେ ଭଲ୍ ଭାବେ ତାକେ ତାର୍ ଛାଲି ତାର୍ ଅଲଗେଇକି ତାକେ ଛୋଟ୍ ଛୋଟ୍ ପିସେସ୍ରେ ତାକେ ଆମେ କଟ୍ କରିନେମା। ଆଉ ଇନେ ଫ୍ରେଣ୍ଡସ୍, ମୁଇଁ କଞ୍ଚା ଆମ୍ର ଦୁଇ ପ୍ରକାରର ଚଟନି ଆପଣମାନକର୍ ସାଙ୍ଗେ ସେୟାର କରବି, ଗୁଟେ ଖଟ୍ଟା ବାଲା ଆଉ ଗୁଟେ ମିଠା ବାଲା। ଆଶା କରୁଛେଁ ଆଜିର ଚଟନିର ରେସିପି ଆପଣମାନକେ ଭଲ୍ ଲାଗ୍ବା, ଆଉ ଭଲ୍ ଲାଗଲେ ଫ୍ରେଣ୍ଡସ୍, ଲାଇକ୍ ଜରୁର କରବେ। ତ ଦେଖୁନ୍, ଇନେ ମୁଇଁ ଆମ୍କେ ଭଲ୍ ଭାବରେ ତାକେ ଧୋଇକି, ତାକେ ମୁଇଁ ଛାଲି ଚତରେଇକି, ତାକେ ମୁଇଁ ଛୋଟ୍ ଛୋଟ୍ ପିସ୍ରେ ତାକେ ମୁଇଁ କଟ୍ କରିଦେଇଛେଁ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଆମ୍କେ ମୁଇଁ କାଟି ସାରିଦେଲିନ, ଆଉ ମୁଇଁ ତାକେ ଦୁଇ ଭାଗରେ ତାକେ ଡିଭାଇଡ୍ କରିଦେଇଛେଁ। ଏବେ ଆମର ଚଟନି ବନାବା ତାର୍ ପ୍ରୋସେସ୍ରେ ଆମେ ଯିମା। ଆଉ ଇନେ ଦେଖୁନ୍, ମୁଇଁ ଛୋଟ୍ ଗ୍ରାଇଣ୍ଡିଙ୍ଗ ଜାର୍ ଆନିଛେଁ। ଗ୍ରାଇଣ୍ଡିଙ୍ଗ ଜାର୍ରେ ମୁଇଁ ଯେନ୍ ଗୁଟେ ସାଇଡ଼୍ ଯେନ୍ ଅଧା ରଖିଥିଲି ଆମ୍ବକେ କାଟିକି, ତ ସେଟାକେ ଆମେ ଏଥିରେ ଦେଇଦେମା। ଆଉ ଏଥିରେ ଦେଖୁନ୍, ମୁଇଁ ଇନେ ପାଞ୍ଚ ଛଅ କୋଳି ମୁଇଁ ଲସୁନ୍ ନେଇଛେଁ। ଆଉ ଇନେ ମୁଇଁ ଗୁଟେ କଞ୍ଚା ଲଙ୍କା ନେଇଛେଁ, ଗୁଟେ ଶୁଖା ଲଙ୍କା ନେଇଛେଁ। ଆପଣମାନେ ଲଙ୍କାର ଆହୁରି ବି ୟୁଜ୍ କରିପାରବେ, ବାକି ମୁଇଁ ବେଶୀ ୟୁଜ୍ ନାଇଁ କରବାର୍। ଯେତ୍କି ଲଙ୍କା ଦେବେ, ତାର୍ ଟେଷ୍ଟ ହେତ୍କି ଭଲ୍ ଲାଗ୍ବା। ଆଉ ଇନେ ନେଇଛେଁ ମୁଇଁ ଗୋଟେ ଛୋଟ୍ ସାଇଜ୍ର ପିଆଜ ନେଇଛେଁ। ଆଉ ଇଟା ମୁଇଁ ଆମ୍ର ମିଠା ଚଟନି ବନଉଛେଁ, ତ ହେଥିଲାଗି ଇନ ମୁଇଁ ଗୁଡ଼ ନେଇଛେଁ ଫ୍ରେଣ୍ଡସ୍। ମୁଇଁ ଗୁଡ଼ ଏକ ଭେଲା ଗୁଡ଼ ମୁଇଁ ନେଇଛେଁ। ଆପଣମାନେ ଆପଣଙ୍କର ମିଠା ଯେତ୍କି ଦରକାର, ସେ କ୍ୱାଣ୍ଟିଟିରେ ଆପଣମାନେ ଗୁଡ଼ ନେଇପାରବେ, ୟା ଫିର୍ ଆପଣମାନେ ଇ ଜାଗାରେ ଚିନି ବି ନେଇପାରବେ। ବାକି ଗୁଡ଼ରେ ତାର୍ ଟେଷ୍ଟ ବେଶୀ ଭଲ୍ ଲାଗ୍ସି, ଆଉ ଆମର୍ ଦେହ ଲାଗି ବି ଗୁଡ଼ଟା ଭଲ୍ ଏ। ତ ହେଥିର୍ ଲାଗି ମୁଇଁ ଇନେ ଗୁଡ଼ ନେଇଛେଁ। ଆଉ ଇନେ ନେଇଛେଁ ମୁଇଁ ପୁଦିନା ପତ୍ର ନେଇଛେଁ। ପୁଦିନା ପତ୍ର କିଛି ଦେଇଛେଁ। ପୁଦିନା ପତ୍ରଟା ଆମର୍ ପେଟ୍କେ ବି ଥଣ୍ଡା କରସି, ଆଉ ହେଲ୍ଥ ଲାଗି ବି ଭଲ ଏ। ହେଥିର୍ ଲାଗି ଆମେ ଇନେ ପୁଦିନା ପତ୍ର ୟୁଜ୍ କର୍ମା। ମିଠା ଚଟନି ହେଲେ ବି ଏଥିରେ ଆମେ ଲୁଣ ଟିକେ ଆଡ଼୍ କର୍ମା, କାଏଁଯେ କି ଲୁଣ ଟିକେ ନି ରହେବା ହେଲେ ତାର୍ ଟେଷ୍ଟଟା ଗୁଟେ ଅଲଗା ପଲେଇ ଆଏସି। ତ ଟିକେ ଆମେ ଲୁଣ ଏଥିରେ ଦେମା, ଆଉ ହାଲକା ଟିକେ ଇନେ ମୁଇଁ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ପାଣି ଦେଇଛେଁ। ଆଉ ଏବେ ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା, ଆମର୍ ରେଡ଼ି। ଆପଣମାନେ ତାକେ ଗ୍ରାଇଣ୍ଡରରେ ବି ଗ୍ରାଇଣ୍ଡିଙ୍ଗ କରିପାରବେ ୟା ଫିର୍ ସିଲବଟ୍ଟାରେ ବି ତାକେ ପିସି ପାରବେ। ତ ଚଟନି ଆମର୍ ଗ୍ରାଇଣ୍ଡିଙ୍ଗ ହେଇଗଲାନ ଫ୍ରେଣ୍ଡସ୍, ଏବେ ଆମେ ତାକେ ଗୁଟେ ବାଉଲରେ ତାକେ ଆମେ ସର୍ଭ କର୍ମା। ଆପଣମାନେ ଦେଖବାର୍ ଲାଗି ପାଉଥିବେ, ଆମର୍ ଚଟନିରେ ଟିକେ ପାଣି ଅଛେ, ବାକି ବିଲକୁଲ ବି ଡରବାର୍ ନିନ, ସେଟା ପରେ ଟିକେ ହେଟା ଆମର୍ ବହଳିଆ ତାର୍ ହେଇଯିସି। ଆଉ ଆମର୍ ଚଟନିର ତାର୍ କଲର୍ ବି ଚେଞ୍ଜ ହେଇଯିବା, ମାନେ ଯେନ୍ ଟିକେ ଗ୍ରୀନି ଯେନ୍ ଦିଶୁଛେ, ସେଟା ଆହୁରି ଗାଢ଼ା ଗ୍ରୀନି ହେଇଯିସି। ତ ମିଠା ଚଟନି ତ ଆମର୍ ହେଇଗଲା ଫ୍ରେଣ୍ଡସ୍, ଏବେ ଆମେ ବନାମା ଖଟ୍ଟା ଚଟନି। ଖଟ୍ଟା ଚଟନି ବନାବାର୍ ଲାଗି ଆମେ ଫିର୍ ସେ ଗ୍ରାଇଣ୍ଡିଙ୍ଗ ଜାର୍କେ ନେମା। ଆଉ ଗ୍ରାଇଣ୍ଡିଙ୍ଗ ଜାର୍ରେ ଆମେ ଆଉ ଯେନ୍ ଅଧା ଯେନ୍ ରଖିଥିଲା ଆମର୍ ଆମ୍ବକେ, ସେଟାକେ ଆମେ ଏଥିରେ ଦେଇଦେମା। ସେହି ସେମ୍ ପ୍ରୋସେସ୍ ଫଲୋ କରିକି ଆମେ ଏଥିରେ ଦେଖୁନ୍, ମୁଇଁ ଗୋଟେ ଛୋଟ୍ ସାଇଜ୍ରେ ମୁଇଁ ପିଆଜକେ କାଟି ଦେଇଛେଁ, ଆଉ ପିଆଜକେ ବି ଏଥିରେ ଦେଇଦେମା। ଏଥିରେ ବି ମୁଇଁ ପାଞ୍ଚ ଛଅ କୋଳି ମୁଇଁ ଲେସୁନ୍ ନେଇଯାଇଛେଁ, ଲେସୁନ୍କେ ବି ଆମେ ଏଥିରେ ଦେଇଦେମା। ଇନେ ମୁଇଁ ଶୁଖା ଲଙ୍କା ଗୁଟେ ହିଁ ନେଇଛେଁ, ଆପଣମାନେ ଆଉ ବି ଦେଇପାରବେ, କଞ୍ଚା ଲଙ୍କା, ଶୁଖା ଲଙ୍କା, ଯେନ୍ଟା ଆପଣଙ୍କର ପସନ୍ଦ ହିସାବରେ ଆପଣମାନେ ଦେଇପାରବେ। ବିନା ମିର୍ଚିରେ ଚଟନିର ତାର୍ ଟେଷ୍ଟ ହିଁ ନାଇଁ ଆସେ, ତ ଆପଣମାନେ ଜରୁର ଦେବେ ତାକେ। ଆଉ ଇନେ ଦେଖୁନ୍, ମୁଇଁ ପୁଦିନା ପତ୍ର ଆଉ ଟିକେ ମୋର୍ ନେ ଥିଲା, ତ ମୁଇଁ ପୁଦିନା ପତ୍ର ବି ଆଡ଼୍ କରିଛେ। ଯେନ୍ତା କି ମୁଇଁ ଆଗରୁ କହିଥିଲି, ପୁଦିନା ପତ୍ର ଆମର୍ ଦେହ ଲାଗି ବହୁତ ଭଲ୍ ଏ, ତ ଆପଣମାନେ ଜରୁର ତାକେ ଆଡ଼୍ କରବେ। ଆଉ ଇ ଚଟନିଟା ମୋର୍ ଖଟ୍ଟା ଚଟନି ଏ ଯେହେତୁ, ଆଉ ଇନେ ମୁଇଁ ନେଇଛେଁ, ମୁଇଁ କଲା ଲୁଣ ମୁଇଁ ଟିକେ ନେଇଛେଁ, ଛୋଟ 1 ଚାମଚ ନେଇଛେଁ କଲା ଲୁଣ। ଆଉ ଇନେ ମୁଇଁ ଆମର୍ ହ୍ୱାଇଟ୍ ସଲ୍ଟ ନେଇଛେଁ, ମୁଇଁ ଇନେ 1 ଚାମଚ ନେଇଛେଁ। ଆପଣମାନେ ଆପଣଙ୍କ ସ୍ୱାଦ ହିସାବରେ ଲୁଣର ୟୁଜ୍ କରବେ। ତ ଏବେ ଆମର୍ ଖଟ୍ଟା ଚଟନି ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ରେଡ଼ି ହେଇଗଲାନ। ତାକେ ଏବେ ଆମେ ଗ୍ରାଇଣ୍ଡିଙ୍ଗ କରିପାରମା ୟା ଫିର୍ ତାକେ ସିଲବଟ୍ଟା ସାହାଯ୍ୟରେ ତାକେ ଆମେ ପିସି ବି ପାରମା। ଲେକିନ୍ ସିଲବଟ୍ଟାରେ ପିସିଲେ ତାର୍ ଟେଷ୍ଟଟା ଆହୁରି ବହୁତ ଭଲ୍ ଆଏସି ଫ୍ରେଣ୍ଡ। ଯଦି ଆପଣମାନେ ପାରବେ ହେଲେ ସିଲବଟ୍ଟାରେ ତାକେ ଜରୁର ପିସବେ, ବାକି ମୁଇଁ ଇନେ ଗ୍ରାଇଣ୍ଡିଙ୍ଗ ହିଁ କରୁଛେଁ ଏବେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଖଟ୍ଟା ମିଠା ଦୁହି ପ୍ରକାରର ଚଟନି ରେଡ଼ି ହେଇଗଲାନ। ଆପଣ ତାକେ ଷ୍ଟୋର୍ କରିକି ଫ୍ରିଜରେ ବି ରଖିପାରବେ, ଆଉ ଯେତେବେଳେ ଇଚ୍ଛା ସେତେବେଳେ ଆପଣମାନେ ଖାଇପାରବେ। ତ ଆଜି ରେସିପି ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ, ଆଉ ଭଲ୍ ଲାଗଲେ ଲାଇକ୍ ଜରୁର କରବେ। ତ ଆଜି ମୁଇଁ ଇନେ ହିଁ ରହିଲି। Take care, bye bye.